ହାଏ ଗାଏସ୍, ଇଟା କାଲି ରାତି ଶୋଇଲା ବେଲକର ଘଟଣା। କାଣା ହେଇଛେ କି, ମୁଇଁ ଯେତେବେଲେ ପୂନମ୍କେ କୋଶ୍ଚିନ୍ଟେ ପଚରାନି, ହେନ୍ତା ପଚରଉ ପଚରାଇଦେନି, ଜାଣି ବି ନାଇଁ ଥାଇ। ପଚରାଇଦେନି ଯେ ସେ ଏନ୍ତା ଆନ୍ସର୍ ଦେଲା ଯେ ମୁଇଁ ପୁରା କାବା ହେଇଗନି। ବୋଲେ ଏତ୍କି ଆଇଡ଼ିଆ ବି କେନୁ ସେ ପାଉଛେ, ମୁଇଁ କିଛି ନାଇଁ ଜାନିଥାଇ। ଚାଲ, ତାକେ ସେ କୋଶ୍ଚିନ୍ ଆଉ ଥରେ ପଚରେଇ କରି ଦେଖମା, ସେ କାଣା କହୁଛେ, ଚାଲ। अभी मजा आएगा ना भिड़ू। ଏ ଦେ ଦେଖ, ଏନ ବସିଛି। ବସିଛ କି? ଆସୁଛି ରୁହ। ନିଜକୁ ନିଜେ ଜ୍ଞାନୀ ବୋଲି ଭାବୁଛ? ଚାଲ ଯିମା, ପଚରାମା। ପୁନମ୍, ମୁଇଁ ତମକେ ତିନିଟା କୋଶ୍ଚିନ୍ କରମି, ଯଦି ଆନ୍ସର୍ ଦେଇ ପାରଲ ବୋଲେ ତମକେ 200 ଟଙ୍କା ମିଲବା, ହେଲା? ଦେବ କି ଠକ ଭଣ? ଠକ ଭଣ କାଏଁ, ଧରିଛେ, ପଇସା ଧରିଛେ, ହେଲା? ସାଙ୍ଗେ ସାଙ୍ଗେ ଦେମି। ହଉ। କୋଶ୍ଚିନ୍ ନମ୍ବର 1, ଆମ ଦେଶର ଜାତୀୟ ପିତା କିଏ? ନରେନ୍ଦ୍ର ମୋଦି। ଗୁଡ୍, ବଢ଼ିଆ ଜାଣିଛ। ନାଇସ୍। ତାଲି ଗୋଟେ ହେଇଯାଉ। ତାଲି, ତାଲି, ତାଲି। ଆଉ କାଣା ଭଞ୍ଜା? କାଣା କହିଲ? ଏ, ତମ ନାନାକେ କୋଶ୍ଚିନ୍ କେତେଟା ପଚରୁଛେଁ, ପଇସା ମିଲବା ତ। ହଉ, ମହାତ୍ମା ଗାନ୍ଧୀର ସ୍ତ୍ରୀର ନାମ କଣ? ଏ ବିହା ହେଇଥିଲା ଭାଲ। ଗୁଡ୍, ହେଟା ବି ଠିକ୍। ଗୁଡ୍ ଆନ୍ସର୍। ବିହା ନାଇଁ ହେଇଥାଇ। କିଏ ଜଣେ ନାଇଁ ଦେଖବାର୍, କେନ ପ୍ରୋଗ୍ରାମ କରବାଟା ନାଇଁ ଦେଖବାର୍ ବୁଆ। ତାର କନିଆକେ, ତାର କନିଆକେ ଦେଖିଛ କେଁ? ନାଇଁ ମା, ମୁଇଁ ବି ତ ନାଇଁ ଦେଖବା। ହଁ, ଗୁଡ୍, ରାଇଟ୍ ଆନ୍ସର୍। ହଉ, କସ୍ତୁରବାର ସ୍ୱାମୀର ନାମ କଣ? ଏ ବୁଆ, କାଇଁ କସ୍ତୁରବାର ଗୁଟେ ଆଏଲା? ଶୁନିଛ କେଁ କେବେ? ନାଇଁ ତ। ସୋମବାର, ଶୁକ୍ରବାର, ଶନିବାର, ରବିବାର, ସୋମବାର ଜାନିଛି। ହଁ, ବୁଧବାର, ଗୁରୁବାର ମନା। ଆଉ କସ୍ତୁରବାର ନାଇଁ ଜାନବା। ହଉ, ତାହେଲେ ତମେ 200 ହରାଲ, ହେଲା। ତାର ଆନ୍ସର୍ ଆମର୍ ଭିଡ଼ିଓ ଦେଖବାର୍ ଆମର୍ ସାଙ୍ଗମାନେ କମେଣ୍ଟ କରିକିନା ଜଣାବେ ତାର ଆନ୍ସର୍, ହେଲା। ସମସ୍ତେ ଜଣାବ। ତ କହିଥିନି କି ନାଇଁ କେନ୍ତା ଆନ୍ସର୍ ଦେସନ୍ ବୋଲି, ସବୁ ଜାନିଛନ୍। ହେଲା, ଏତ୍କି ଜ୍ଞାନୀ ମୁଇଁ ତ ଭାବି ନାଇଁ ଥାଇ। ଆପଣମାନେ ଦେଖୁଛନ୍ ତ, କେନ୍ଟା ଭୁଲ୍ ଆନ୍ସର୍, କେନ୍ଟା ରାଇଟ୍ ଆନ୍ସର୍ ଯେ ଟିକେ କମେଣ୍ଟ କରି ଜଣାବେ ପ୍ଲିଜ୍।